ପରୀକ୍ଷା ଆଗରୁ ଯେନ୍ତା ଛାତ୍ରମାନଙ୍କର ପୁରା ହାର୍ଡ ୱାର୍କ ଆର୍ କଠିନ ପରିଶ୍ରମ, ଯୁଦ୍ଧ କରବାର ଆଗରୁ ଯେନ୍ତା ସୈନ୍ୟବାହିନୀର ମକ୍ ଡ୍ରିଲ୍, ଚୋରକେ ଧରବାର ଆଗରୁ ଯେନ୍ତା ପୁଲିସର ନେଟୱାର୍କ ସର୍ଚିଂ, ଇ ଯେନ୍ତା କାମ ଚାଷରେ ବି ହେନ୍ତା କାମ ରହିଛେ। ଯଦି ଆପଣ 2025-26ରେ ଡାଲୁଆ ଧାନ ଚାଷ କରବାର ଲାଗି ଯାଉଛନ୍, ତାର ଆଗରୁ ଆପଣଙ୍କୁ ଜାନବାକେ ପଡ଼ବା କେତେଟା ପ୍ରସ୍ତୁତି, ଆପଣ କେନ୍ କେନ୍ ପ୍ରସ୍ତୁତି ହେବେ, କେନ୍ କେନ୍ ସିଲାବସ୍ରୁ, କେନ୍ କେନ୍ ଏଙ୍ଗଲରୁ କେନ୍ କ୍ୱେଶ୍ଚନ୍ ଆସବା। ଦର୍ଶକ ବନ୍ଧୁ, ପୁରା ଇ ଡାଲୁଆ ଧାନ ଚାଷରେ ବି ରହିଛେ। ଆପଣ ଖରାଟିଆ, ରବି, ଡାଲୁଆ ଧାନ ଯଦି ଚାଷ କରବାର ଲାଗି ଯାଉଛନ୍, ତାର ପୂର୍ବରୁ କେତେଟା ଫ୍ୟାକ୍ଟର ଆପଣ ନିହାତି ପ୍ରସ୍ତୁତି ହେଇକିରି ଯିବେ ବଏଲେ କିଛି ଅସୁବିଧା ନାଇଁ ହୁଏ। ସେ ହିସାବରେ କେନ୍ କେନ୍ ପ୍ରସ୍ତୁତିରେ ଆମେ ଯିମା, କେନ୍ କେନ୍ଟା ଆମର୍ ନେ ଥିବାର କଥା, କେନ୍ କେନ୍ ଉପରେ ଆମର୍ ଜ୍ଞାନ ଥିବାର କଥା, ତାର୍ ପରେ ଯାଇକରି ଆମେ ସକ୍ସେସ୍ ହେମା। ଡାଲୁଆ ଧାନ ଦେଖୁନ୍, আগর ସିଜନରେ 2025-26ରେ ଡିସେମ୍ବର, ନଭେମ୍ବରନୁ ଆରମ୍ଭ କରିକିରି ଡିସେମ୍ବର, ଜାନୁଆରୀ, ଫେବୃଆରୀ ଭିତରେ ହେଇଯାଉଛେ। ଇତାର ଆଗରୁ ଆମେ ଡିଟେଲ ସିଲାବସ୍ ଜାନମା କାଣା, ପୁରା ତାର ପୁରା ଗୁଟେ ରିଭ୍ୟୁ ଆମେ ଇ ଜାଗାରେ ଜାନମା, ଯେନ୍ଟା କି ଆମକୁ ଚାଷୀ ଭାଇକୁ ବହୁତ ହେଲ୍ପଫୁଲ୍ ହେଇପାରବା। ଆଗକେ ଚାଷ କଲା ବେଲକେ ଆମେ କିଛି ଅସୁବିଧାରେ ନାଇଁ ପଡ଼ୁ। ପୁରା କାଣା ଅଛେ ଡିଟେଲ ସବୁ ଜାନମା। ନିହାତି ଭିଡିଓ ମୂଲୁ ଶେଷ ତକ୍ ଟିକେ ଦେଖବାର୍ ଲାଗି ଚେଷ୍ଟା କରବେ, ବୁଝବାର୍ ଲାଗି ଚେଷ୍ଟା କରବେ। ଯଦି ଆପଣ ଚାଷୀ ନିହାତି ଭିଡିଓ ଦେଖୁଛନ୍ ବଏଲେ ଆପଣଙ୍କର ଲାଗି ଇଟା ଚାଷ କରବାର ଆଗରୁ କେତେ ନା କେତେ ଇମ୍ପୋର୍ଟାଣ୍ଟ। ଯଦି ଆପଣ ଚାଷୀ ନୁହେଁସେ ବଏଲେ ଏ ଭିଡିଓକେ ଆପଣ ସ୍କିପ୍ କରିପାରବେ, ଏତେ କିଛି ଆପଣ ଏଣ୍ଟରଟେନମେଣ୍ଟ, ଗୀତ, ବାଦ୍ୟ, ଇଆଡ଼ୁ ସିଆଡ଼ୁ ବି ଆପଣ ଦେଖିକିରି ଟାଇମ୍ ପାସ୍ କରିପାରବେ। ଯଦି ଆପଣ ଚାଷୀ ପ୍ରକୃତ ଚାହୁଁଛନ୍ ଯେ ବହୁତ ବଢ଼ିଆ ହିସାବରେ ମୁଇଁ ଚାଷ କେନ୍ତା କରି କରିପାରମି ବଏଲେ ଆସୁନ୍ ପୁରା ଡିଟେଲ ଜାନମା। କୁରେପୁଲ ଟିଭିରେ ଆପଣଙ୍କୁ ସ୍ୱାଗତ। ଚାଷ ରିଲେଟେଡ୍ ଭିନେ ଭିନେ କଥା ମାନେ ଆମେ ସବୁ ସମୟାକେ କୁରେପୁଲ ଟିଭିରେ ଅପଡେଟ୍ କରୁଛୁଁ, ଆଗକେ ବି ଜାରି ରହେବା। ପୁରା ଡାଲୁଆ ଧାନର ଗୁଟେ ସିରିଜ୍ ଆମେ ସବୁ ଜାନତେଲ୍ ଯିମା, ଯେନ୍ଟା କି ପହଲା ଇ ଭିଡିଓ ହଉଛେ, ଇଟା ଇଣ୍ଟ୍ରୋଡକ୍ସନ୍ ଭିଡିଓ ବଏଲେ ବି ହେବା। ଆସୁନ୍ ଦର୍ଶକ ବନ୍ଧୁ, ପୁରା ଡିଟେଲ ଜାନମା। ଦର୍ଶକ ବନ୍ଧୁ, ଖାସ୍ କରି କହେମା ବଏଲେ ଦେଖୁନ୍, ଜଲ ଜମି ଯନ୍ତର ଜାନି ଚାଷର ମନ୍ତର। ଜଲ ଜମି ଯନ୍ତର ଜାନି ଚାଷର ମନ୍ତର, ତେବେ କରବୁ ଡାଲୁଆ, କେବେ ନାଇଁ ହଉ ଭକୁଆ। ଇ ଏତ୍କିଟା ଯେନ୍ ଜଲ ଜମି ଯନ୍ତର ଆର୍ ମାନେ ଜ୍ଞାନ କୌଶଳ ଏତ୍କିଟା ଯଦି ଆପଣଙ୍କର ଅଛେ, ଇ କ୍ୱାଲିଫିକେସନ୍ ଯଦି ଆପଣଙ୍କର ଅଛେ, ଆପଣ ଆରାମ ସେ ଡାଲୁଆ ଧାନ ଚାଷ କରିପାରବେ। ପୁରା କିଛି ଅସୁବିଧା ଆପଣଙ୍କର ନାଇଁ ହୁଏ। ଏକ ନମ୍ବର ଫ୍ୟାକ୍ଟରକେ ଯିମା ଦର୍ଶକ ବନ୍ଧୁ, ଜଲ। ଜଲ ବଏଲେ ଆପଣଙ୍କର ଯେନ୍ ଜମିରେ ଆପଣ ଚାଷ କରୁଛନ୍, ଜଲସେଚନର ସୁବିଧା ଅଛେ କି ନାଇଁ ପର୍ଯ୍ୟାପ୍ତ ପରିମାଣରେ। ଆପଣ ଯେହେତୁ ଧାନ ଚାଷ ହଉଛେ, ପାଣିକେ ନେଇକିରି ଆପଣଙ୍କର କେନ୍ତା ସୁବିଧା ଅଛେ, ଇଟାକେ ପହଲା ଆଗ ଆପଣ ଆକଳନ କରୁନ୍। ଇ ଆକଳନ ଭିତରେ ଯଦି ଆମେ ଯିମା, ଆମେ ଚାର୍ ପ୍ରକାର ଜିନିଷ ଆମେ ପାଏମା। ପହଲା ହେଲା ଆପଣ କେନାଲରୁ ଜଲ ଆନୁଛନ୍ କେଁ, ପାଣି ଆପଣ କେନାଲରୁ ପାଉଛନ୍ କେଁ? ଦୁଇ ନମ୍ବର ଯଦି ଦେଖମା ବଏଲେ ନିଜର ଆପଣଙ୍କର ଡିପ୍ ବୋରୱେଲ ଅଛେ କେଁ? ତିନ୍ ନମ୍ବର ଦେଖମା ବଏଲେ ନିଜର ଆପଣଙ୍କର କୁଆ ଅଛେ କି ଲିଫ୍ଟ ଇରିଗେସନରୁ, ଇ ଚାରି ଭିତରୁ ଆପଣ କେନ୍ଟା କରୁଛନ୍? ଯଦି କେନାଲରୁ ପାଏନ୍ ଆନୁଛନ୍ ବଏଲେ କେନାଲର ପାଏନ୍ କେବେ ଛାଡୁଛେ, କେବେ ବନ୍ଦ ହଉଛେ, ଇଟାକେ ନିହାତି ଧ୍ୟାନ ଦଉନ୍। ତାରପରେ ଯାଇକରି ଆପଣ ଡାଲୁଆ ଧାନ ଚାଷକେ ଯିବେ। ଦୁଇ ନମ୍ବର, ଯଦି ଆପଣଙ୍କର ନିଜର ଡିପ୍ ବୋରୱେଲ ଅଛେ, କେତେ ଘଣ୍ଟା ଚଲୁଛେ, ଠିକ୍ ପାଏନ୍ ଦଉଛେ କି ନାଇଁ, କେନ୍ ସମୟାକେ ଅଟକି ଯାଏସି, କେନ୍ ସମୟାକେ ଅସୁବିଧା ହେସି, ଇଟାକେ ବି ଆପଣ ଆକଳନ କରବେ। ତିନ୍ ନମ୍ବର ଯଦି ଆପଣ ଦେଖବେ ବଏଲେ ଆପଣଙ୍କର ଯଦି ନିଜର କୁଆଁ ଅଛେ, କୁଆଁରୁ କେନ୍ତା ପାଏନ୍ ରହେସି, ଫେର୍ କିଛି କୁଡ଼ା ପଡ଼ବା କେଁ, କେନ୍ ସମୟାକେ ଅସୁବିଧା ହେସି, ଯଦି ଇଟାକେ ବି ଆପଣ ଧ୍ୟାନ ଦେବେ। ଲିଫ୍ଟ ଇରିଗେସନ ଯଦିରୁ ଆପଣ ନଉଛନ୍ ପାଏନ୍, ଆପଣ ଇଟା ଗ୍ରୁପ୍ କ୍ଲଷ୍ଟରରେ ନଉଛନ୍ କି ସିଙ୍ଗଲ ନଉଛନ୍? କ୍ଲଷ୍ଟରରେ ନଉଛନ୍, ସମସ୍ତଙ୍କର ୟୁନିଟ୍ ଅଛେ କି ନା, ଆପଣଙ୍କର ଇଲେକ୍ଟ୍ରିଫିକେସନ ଠିକ୍ ଅଛେ କି ନା? ଇଲେକ୍ଟ୍ରିଫିକେସନ ଠିକ୍ ନାଇଁ ଥିଲେ ଆପଣ କାଣା କରବାର କଥା? ସମସ୍ତଙ୍କର ୟୁନାଇଟେଡ୍ ଅଛେ କି ନା? ଆପଣଙ୍କୁ ବେଶୀ ପଇସା ପଡୁଛେ କେଁ? ପାଣି ଠିକ୍ ପର୍ଯ୍ୟାପ୍ତ ହେସି କି ନା? ଲାଷ୍ଟ ଆଡ଼କେ ଯେନ୍ଟା ଇମ୍ପୋର୍ଟାଣ୍ଟ, ଅଟକି ଯାଏସି, ସେ ସମୟାକେ ଆପଣଙ୍କର ଠିକ୍ ରହେସି କି ନାଇଁ? ଏତ୍କିକେ ଆପଣ ଆକଳନ କରିକିରି ଇଟାକେ ପହଲାରୁ ଆପଣ ସୁଧରେଇ ପାରବେ। ଜଲ। ଦୁଇ ନମ୍ବର ଆସଲା ଦର୍ଶକ ବନ୍ଧୁ, ଜମି। ଆପଣଙ୍କର ଜମି କେନ୍ତା? ଆପଣ ମାଲରେ କରୁଛନ୍, ବାହାଲରେ କରୁଛନ୍? ବାହାଲ ସବୁନୁ ବହୁତ ବଢ଼ିଆ। ଆପଣ ମାଲରେ କରୁଛନ୍ ବଏଲେ ମାନେ ମାଏଟ୍ ସବୁ ସମାନ ଅଛେ କି ନା? ମାଏଟ୍ ଯଦି ସମାନ ନାଇଁ ନ, ସେ ଜାଗାରେ ଆପଣ ଇହାଦେ ବି ମାଏଟ୍କେ ସମାନ କରବାର ବ୍ୟବସ୍ଥା କରିପାରବେ। ଆପଣଙ୍କର ମାନେ ସଏଲ୍ ଟେଷ୍ଟ କରିଛନ୍ କି ନାଇଁ, ଇଟା ବି ଗୁଟେ ଇମ୍ପୋର୍ଟାଣ୍ଟ ଫ୍ୟାକ୍ଟର ଯେ ଆପଣ ଜମି ଯଦି ପରୀକ୍ଷା କରିଛନ୍ ବଏଲେ କେତେ ନା କେତେ ବଢ଼ିଆ ଆଏ। ତାପରେ ଆପଣ ପାହାଡ଼ିଆ ଅଞ୍ଚଳରେ କରୁଛନ୍ କେଁ, ଇଟାକେ ବି ଆପଣଙ୍କୁ ଦେଖବାକେ ପଡ଼ବା। ଯଦି ଆପଣଙ୍କର ଜମି 2-2.5 ଏକରରୁ ଅଧିକ ଅଛେ, ଇନେ ବି ଆପଣଙ୍କୁ ଧ୍ୟାନ ଦେବାକେ ପଡ଼ବା ଯେ ଆପଣ ପ୍ରଫେସନାଲ ଚାଷ କରବେ କି ଆପଣ ସୌକିନ ଚାଷ କରବେ। ଆପଣ କମ୍ ହିସାବରେ କରୁଛନ୍ ବେଲେ ଏତେ ସବୁ ଆପଣଙ୍କର ଦରକାର ନାଇଁ। ଆର୍ ଯଦି ଆପଣ ବ୍ୟବସାୟିକ ଭିତ୍ତିରେ କରୁଛନ୍, ଦୁଇ ପଇସା ଅଧିକ ପାଏମା, ଚାଷକେ ଷ୍ଟ୍ରଙ୍ଗ କରବାର ଅଛେ ବେଲେ ଆପଣ ନିହାତି 2-2.5 ଏକରରୁ ଅଧିକ ଚାଷ କଲେ ଯାଇକରି ଆପଣଙ୍କୁ ବଢ଼ିଆ ପୁଷାବା। ସବୁ ଖର୍ଚ୍ଚା ବର୍ଚ୍ଚା ନିହାତି ଆପଣ ଗୁଟେ ତାମାନେ ମାର୍ଜିନାଲ ଫାର୍ମିଂ ହେଇଥିବାର କଥା ନିହାତି ହିସାବରେ। ଆପଣଙ୍କର ଗଲା ଜଲ୍ ଜମି, ତାପରେ ଆସଲା 3 ନମ୍ବର ଯେନ୍ଟା ହଉଛେ ଯନ୍ତ୍ର। ଆପଣ ହଲ୍‌ରେ କରୁଛନ୍ କି ଯନ୍ତ୍ରରେ କରୁଛନ୍? ଯଦି ହଲ୍‌ରେ କରୁଛନ୍, ଆପଣଙ୍କର ଠିକ୍ ହଲ୍ ଅଛେ କି ନାଇଁ, ଆପଣଙ୍କର ବରକସ୍ ହଲ୍‌ଟେ ଆପଣ ରଖିଛନ୍ କି ନାଇଁ, ଇଟାକେ ବି ଆପଣଙ୍କୁ ଧ୍ୟାନ ଦେବାକେ ପଡ଼ବା। ଯଦି ନାଇଁ ନ, ଇ ସମୟରୁ ଆପଣ ପୁରା ପ୍ରସ୍ତୁତି ଲଗେଇନନ୍, ଭଲ୍ ହଲ୍‌ଟେ ଆପଣ ଆନିନ। ଯଦି ଆପଣ ଟ୍ରାକ୍ଟର କିମ୍ବା ଆପଣ ଯନ୍ତ୍ରରେ ଚାଷ କରୁଛନ୍, ନିଜର ପାୱାର ୱିଡର ଅଛେ, ପାୱାର ଟିଲର ଅଛେ, ଟ୍ରାକ୍ଟର ଅଛେ, କେନ୍ଟା? ଆର୍ ଇଥିର୍ କଣ୍ଡିସନ ମାନେ କେନ୍ତା ଅଛେ? ଆଗକେ ଚାଷରେ ଇଟା ଗଲା ବେଲକେ ଅସୁବିଧା ହେବା କେଁ? ଯଦି ଆପଣ ଡିପେଣ୍ଡାଣ୍ଟ ଅନ୍ୟ ମାନେ ଚାଷୀ ଉପରେ ନିର୍ଭର କରୁଛନ୍, ତାର୍ ସାଙ୍ଗେ ଆପଣ ପୁରା ଠିକ୍ କଣ୍ଟାକ୍ଟ କରୁନ୍, ଠିକ୍ ସମୟ ଆଗେ ଆପଣ ଯେନ୍ତା ହି ଦେଇ ପାରବା। ଆପଣ ଇଭିନ୍ ଇ ଟାଇମ୍‌ରେ ବି ଆପଣ ଆଡଭାନ୍ସ ବି ଆପଣ ତାହାକେ ଦେଇ ପାରବେ। ଇଟା ହଉଛେ ଆପଣଙ୍କର ଯନ୍ତ୍ର, ଇଟା ବି କେତେ ନା କେତେ ଇମ୍ପୋର୍ଟାଣ୍ଟ ଡାଲୁଆ ଧାନ ଚାଷ କରବାର୍ ଲାଗି। ଇ ଜିନିଷ ଉପରେ ଆପଣ ଫୋକସ୍ କରିପାରବେ, ଇ ଜିନିଷକେ ଆପଣ ଧ୍ୟାନ ଦେବେ ଯେ ଇଟା ମାନେ ମୋର୍ ନିହାତି ଦରକାର। ତାପରେ ଆସଲା ସବୁନୁ ଇମ୍ପୋର୍ଟାଣ୍ଟ ଆପଣଙ୍କର ଜ୍ଞାନ କୌଶଳ, ଯେନ୍ଟା କି ଆମେ ମୂଲୁ କହୁଥିଲୁ ଯୁଦ୍ଧ ପୂର୍ବରୁ ପ୍ରସ୍ତୁତି। ଧରୁନ୍ ଆପଣ ଯଦି ଯାଉଛନ୍ ଡାଲୁଆ ଧାନ ଚାଷର କମ୍ କିଛି ନାଇଁ ଜାନି ଆର୍ ଯଦି ଚାଷ କରବେ ବୋଇଲେ ଆପଣ ନିହାତି କ୍ଷତିରେ ପଡ଼ବେ। ଆପଣଙ୍କର ଯେନ୍ଟା କି ମାନେ ଜ୍ଞାନ କୌଶଳ ଆପଣ କେତେ ଜାନିଛନ୍, କାହାକେ ଫଲୋ କରୁଛନ୍ କାଁ, ବଡ଼ ଚାଷୀକେ ଫଲୋ କରୁଛନ୍ କାଁ, ଏଓ ହେଲା ଆଜ୍ଞା ମାନେ ହେଲା କି ଏକ୍ସପର୍ଟ ଆଜ୍ଞା ମାନଙ୍କର କନସଲ୍ଟରେ କରୁଛନ୍ କି ସୋସିଆଲ ମିଡିଆରୁ ଦେଖିକିରି କରୁଛନ୍, ଇନେ ସବୁନୁ ଗୁଟେ ଗୁଟେ ଇମ୍ପୋର୍ଟାଣ୍ଟ ଅଛେ। ଯଦି ଆପଣ ମାନେ ବଡ଼ ଚାଷୀକେ ଦେଖିକିରି ଆପଣ ଯଦି ଅନୁସରଣ କରିକିରି ଚାଷ କରୁଛନ୍, ତାର୍ ସାଙ୍ଗେ ଆପଣଙ୍କର ଠିକ୍ କଣ୍ଟାକ୍ଟ ରଖିଥନ୍। ଆପଣ ଗାଁର ବିହନ ଦୁକାନ ଠାନୁ ବିହନ ନେଇକିରି ତାର୍ ତା ମାନେ ଗାଇଡଲାଇନ ହିସାବରେ କରୁଛନ୍ ବୋଇଲେ ତାହାକୁ ବି ବଢ଼ିଆ କଣ୍ଟାକ୍ଟ ରଖିଥନ୍। ଏକ୍ସପର୍ଟ, ଏଓ, ଇମାନଙ୍କର ସାଙ୍ଗେ, ଏଗ୍ରିକଲଚର ଅଫିସର ଡିପାର୍ଟମେଣ୍ଟ ସାଙ୍ଗେ ଯଦି ଆପଣ କଣ୍ଟାକ୍ଟ କରିକିରି କରୁଛନ୍, ତାକର୍ ସାଙ୍ଗେ ବି ବଢ଼ିଆ ସମ୍ପର୍କ ରଖିଥନ୍। ଟାଇମ୍ ଟୁ ଟାଇମ୍ ଆପଣଙ୍କୁ ସେ ଜ୍ଞାନ କୌଶଳ ଦେଇପାରବେ ଯେ ଇ ସମୟାକେ ଇଟା ଦେବାର ଅଛେ, ସେ ସମୟାକେ ସେଟା ଦେବାର ଅଛେ। ଯଦି ଆପଣ ସୋସିଆଲ ମିଡିଆରୁ ଦେଖୁଛନ୍, ଆପଣ ଫେସବୁକ୍, ୟୁଟ୍ୟୁବ୍ ଇନୁ ଦେଖିକିରି ଚାଷ କରୁଛନ୍, ଇନେ କେତେ ନା କେତେ ଗୁଟେ ଇମ୍ପୋର୍ଟାଣ୍ଟ। ଆପଣ ଖାଲି ଦେଖିଦେଲେ ଆର୍ ଭିଡିଓ ଛାଡ଼ିଦେଲେ ଇଟା ନାଇଁ ହୁଏ, ଆପଣଙ୍କୁ ଗୁଟେ ଖାତା କରବାକେ ପଡ଼ବା। ଖାତାରେ ଆପଣ ଯେତେବେଲେ ଦେଖିବେ ସେଟାକେ ଲେଖି ନେଇଯିବେ। ଇଟା ହଉଛେ ସବୁନୁ, କାଏଁ ଲାଗି ବହୁତ କେ ଆମର ଚାଷୀମାନେ ଅଛନ୍ ଯେନ୍‌ମାନେ କି ସୋସିଆଲ ମିଡିଆ, ଇହାଦେ ତ ଆପଣ ପୁରା ଆର୍ କାହାକେ କିଛି ପଚରାବାର ନାଇଁନ। ଆପଣ ଗୁଗୁଲ ହେଲା, ୟୁଟ୍ୟୁବ ହେଲା, ଫେସବୁକ୍ ହେଲା, ଚାଟଜିପିଟି ହେଲା, ଗର୍କ ହେଲା, କେତେ ଜିନିଷ ପୁରା ଅତ୍ୟାଧୁନିକ କୃଷି ପଦ୍ଧତିକେ ଆହୁରି ଏକ୍ସପ୍ଲୋର କରୁଛେ ଇଟା। ଆପଣ ଯେକୌଣସି ଯେନ୍ ପ୍ରୋବ୍ଲେମରେ ପଡ଼ଲେ ଆରାମସେ ସବୁ ଆପଣଙ୍କର ଉତ୍ତର ଆର୍ ସମାଧାନ ପାଇପାରବେ, ଇଟାର ବ୍ୟବସ୍ଥା ଅଛେ। କିନ୍ତୁ ଇ ବ୍ୟବସ୍ଥା ଠାନେ କାଣା ହଉଛେ, ଆମେ ବେଶୀକରି ନଲେଜ ଆର୍ ଏଣ୍ଟରଟେନମେଣ୍ଟ ଭିତରେ, ଆମେ ଏଣ୍ଟରଟେନମେଣ୍ଟ ଭିତରେ ବେଶୀ ବାନ୍ଧି ହେଇଯାଏସୁଁ। ଇଟା ହଉଛେ ମଣିଷର ଗୁଟେ ସହଜାତ ପ୍ରବୃତ୍ତି, ଟେଣ୍ଡେନ୍ସି ବୋଲିକିରି କହେଲେ ହେବା, ଯେ ଆମେ ଯେନ୍ କି ଯେନ୍ଟା ଆମର ଇମ୍ପୋର୍ଟାଣ୍ଟ ସେଟାକେ ଆମେ ହେତେ ଧ୍ୟାନ ନାଇଁ ଦେଇଥାଉଁ, ଯେନ୍ କି ଆମେ ପୁରା ଏଣ୍ଟରଟେନମେଣ୍ଟ ଭିତରେ ମଜି ହେଇଯାଇକିରି ଆପଣ ରାତ ରାତ ବି ଗୁଟେ ଗୁଟେ ଲୋକ୍ ମୋବାଇଲ ଧଇଲେ ସକାଲ ପୁଆ ରହିଯାଉଛନ୍। ପୁରା ଇହାଦେ ମୋବାଇଲ ନାଇଁ ହେଲେ ବହୁତ ଲୋକ୍ ଚଲି ନାଇଁ ପାରବାର୍। କିନ୍ତୁ ଇନେ ବି ବହୁତ ବଢ଼ିଆ ପ୍ଲସ୍ ପଏଣ୍ଟ ଅଛେ। ଆପଣ ଯଦି ସୋସିଆଲ ମିଡିଆରୁ ଇନଫରମେସନ କଲେକ୍ସନ କରୁଛନ୍, ଆପଣଙ୍କୁ ଗୁଟେ ଖାତାଟେ ବନାବାକେ ପଡ଼ବା। ଖାତାରେ ଆପଣ ଯେନ୍ ମିଶନରେ ଆପଣ ଅଛନ୍, ସେଟାକେ ପୁରା ନୋଟ୍ କରି ନେଇଯାଉଥିବେ। ଧରୁନ୍ କେନ୍ ସମୟାକେ କେନ୍ ଉଷୋ କଷା ଦିଆ ହଉଛେ, କାଏଁ ଉଷୋ କଷା କେତେ ମାନେ ପ୍ରପୋର୍ସନରେ ଦିଆ ହଉଛେ, ଇଟା ଜାନବାର ଅଛେ। ଇଟା ଜାନବାର ଲାଗି ହେଲେ ଆପଣ ସେଟାକେ ଖାଲି ହଁ, ମୁଇଁ ଦେଖିଥିଲି ତ କହିଥିଲା ବଏଲେ ନାଇଁ ହୁଏ, ଆପଣ ଖାତା ଉଲଟେଇ ଦେବେ ବଏଲେ ଆପଣ ଆରାମସେ ସେ ନୋଟ୍ସ ପୁରା ଡିଟେଲ ଆପଣ ପାଇପାରବେ। ଆପଣ ଆର୍ ପାଞ୍ଚ ଲୋକକୁ କହେବେ ପଛେ। ଇଟା ଏନ୍ତା ତାମାନେ ବହୁତ ବଢ଼ିଆ ସୁବିଧା ହେଇଗଲାନ ସୋସିଆଲ ମିଡିଆ। ଇଥିର୍ ଲାଗି ଆପଣ ଜ୍ଞାନ କୌଶଳ କେନୁ କୌଶଳ ମାନେ ଆନୁଛନ୍, କେନୁ ଜାନୁଛନ୍, ସେଟା ବି ଇମ୍ପୋର୍ଟାଣ୍ଟ। ଇ ପାଞ୍ଚ ଯଦି କ୍ୱାଲିଫିକେସନ ଆପଣ ରଖିଦେଲେ କି ଆପଣ ପୁରା ନିଜକେ ପ୍ରସ୍ତୁତି କରିନେଲେ, ଡାଲୁଆ ଧାନରେ ଆପଣ 100% ମୁଇଁ ପୁରା ଆପଣଙ୍କୁ ଗ୍ୟାରେଣ୍ଟି ଦେମି। 40 କୁଇଣ୍ଟାଲ କାଣା ଦର୍ଶକ ବନ୍ଧୁ, ଇହାଦେ ତ ପୁରା 50 ର୍ୟାଙ୍କ ଡେଗି ଗଲାନ। ଆପଣ ଶୁଣିକିରି ଆଶ୍ଚର୍ଯ୍ୟ ହେଇଯିବେ ଯେ ଇ ସମୟରେ ଆମର ଚାଷୀମାନେ, ଗୁଟେ ସମୟ ଥିଲା 20 କୁଇଣ୍ଟାଲ, 25 କୁଇଣ୍ଟାଲ ଭିତରେ ପର ଏକର ଆୟ ହଉଥିଲା, କିନ୍ତୁ ଇହାଦେ 45 ପ୍ଲସ୍ ହେଇଗଲାନ। ଆପଣ ଗୁଟେ ଗୁଟେ ଜାଗାରେ ଆମେ ପୁରା ଗନିଛୁଁ ବି, ପୁରା 92-95 ପ୍ୟାକେଟ ତକ୍ ଧାନ ପର ଏକର ହେବା। ବଏଲେ କାଁ କରି ଆମେ ଇ ସାଙ୍ଗେ ନାଇଁ ମିଶମା ଆର୍ ଆଗକେ ଭଲ୍ ହିସାବରେ ନାଇଁ କର୍ମା? ଇଟାକେ କରବାର୍ ଲାଗି ହେନ୍ତା ତ ସାଦା କାଲି କେନେ ହଉଛେ ଆପଣ ବୋଲବେ, ଆପଣ କହେଲେ ସତ୍ ନାଇଁ କରନ୍, କିନ୍ତୁ କରିପାରୁଛନ୍ ଚାଷୀମାନେ, ଯେନ୍ ମାନେ କି ଇ ଯେନ୍ କହେଲୁ ପାଞ୍ଚଟା ପାରାମିଟର ଭିତରେ ସେମାନଙ୍କର ବଢ଼ିଆ ପୁରା କ୍ୱାଲିଫିକେସନ୍ ସୁଟ୍ କରୁଛେ, ସେମାନେ ହିଁ କରିପାରୁଛନ୍। ଆମେ ଆଗକୁ ଆପଣଙ୍କୁ ବଢ଼ିଆ ବଢ଼ିଆ ଚାଷୀମାନଙ୍କର କଥା ଦେଖାମୁ, ଯେନ୍ ମାନେ କି 40 କୁଇଣ୍ଟାଲ ପ୍ଲସ୍ ଆୟ କରିଛନ୍, ପୁରା ଲାଇଭ୍ ଦେଖାମୁ ବି। ଦର୍ଶକ ବନ୍ଧୁ, ବହୁତ କେତେ କଥା ଏଥିରେ ଅଛେ, ଇଟା ପୁରା କହେଲେ ସରତେଲ୍ ବି ନାଇଁ ଯାଏ। ବାକି ଏଗ୍ରିକଲଚର ଭିଡ଼ିଓ ବେଶୀ ସମୟ ତକ୍ ଚାଷୀ ଦେଖି ନାଇଁ ପାରନ୍, ସେ ହିସାବରେ ଆମେ ଭିଡ଼ିଓକେ ଇନେ କ୍ଲୋଜ୍ କରୁଛୁଁ। ଆଗକେ ଫେର୍ ଗାଏ ନୂଆ ନୂଆ କଥା ନେଇକରି କୁରିଫୁଲ ଟିଭିରେ ଆସ୍ମା। ପୁରା ଧାନ ଚାଷର, ଡାଲୁଆ ଧାନର ପୁରା ଟାଇମ୍ ଟୁ ଟାଇମ୍ ସିରିଜ୍, କେନ୍ ବିହନ, କେନ୍ କମ୍ପାନୀ, ବ୍ରାଣ୍ଡ, ସବୁ ପୁରା ଡିଟେଲ୍ ଆଗକେ ଆଗକେ ଦେଖତେ ଯିମା। ନିହାତି ଇଟାକେ ଧ୍ୟାନ ଦେବେ ବୋଲିକରି ଆମର ଆଶା।